Hello friends, good morning, welcome back to my channel Sambalpuri Blogger Nirupama. ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆଉ ମୁଇଁ ବି ଭଲ୍ ଅଛେଁ। ଇଟା 3-4 ଦିନ୍ ହେଲା ମୁଇଁ ଆକ୍ଚୁଆଲି ବ୍ଲଗ୍ ନି ଦେଇ ପାରିଥିନି, କାଁ ହେଲେ କି ମୋର୍ ଭଲ୍ ନି ଲାଗ୍ବାର୍ ଟିକେ, ଟିକେ ଭଲ୍ ଲାଗଲା ନ, ଏସିଡ଼ିଟି ଲାଗି ବୋଲୁଛନ୍, ଦିହି ବହୁତ୍ ଖରାପ୍ ଥିଲା। କାଲି ଏସିଡ୍ ଉଷୋଟେ ଖାଇଛେଁ, ଆଜି ଟିକେ ଭଲ୍ ଲାଗୁଛେ। ବେଲେ ନି ବନେଇ ପାରୁଥିଲି, ବ୍ଲଗ୍ଟା ନି ଦେଇ ପାରୁଥିଲି 2-3 ଦିନ୍ ହେଲା। ଆଉ ପ୍ଲିଜ୍ ସପୋର୍ଟ କରବେ, ଆଜିର ଭିଡ଼ିଓକେ ଦେଖିବେ ଏଣ୍ଡ ତକ୍ ଆଉ ଲାଇକ୍ ସବସ୍କ୍ରାଇବ୍ କରିଦେବେ। ଆଉ ଆଜିର ବି ଇଟା ମୁଇଁ ଜଷ୍ଟ କାମ୍ ସାରିକିରି ନି ଗାଧବାର୍ ଥିଲି, ଚା ପିଇଥିଲି ଆଉ ନାସ୍ତା କରିଦେଇଛେଁ। ନାସ୍ତା କରିଦେଇଛେଁ ଆଉ ଭାତ ଆଉ ଡାଲି କରିଦେଇଛେଁ। ତାପରେ କାଣା କାଣା ବନାମି, କଲରା ଟିକେ ଭାଜ୍ମି, ଆଉ ନନଭେଜ୍ କାଣା ବନାମି, ବୁଇ ଲାଗି ଚିକେନ୍ ଗୁଟେ ଦୁଇ ଦିନ ନି ବନେଇ ଦେବାର୍, ବନେଇ ପାରେ। କାଣା କାଣା ବନାମି ଦେଖାମି ଆପଣମାନଙ୍କୁ। ଆଉ ଆଜି ତ ହେଇଗଲାନ ଶୁକ୍ରବାର, ଶୁକ୍ରବାର ହେଲାନ ଆଜି। ଏଥିରେ 2 ଦିନ ସ୍କୁଲ ଛୁଟି ଅଛେ। ତାପରେ କେବେ କାଣା ଖରା ଛୁଟି ହେବା ଯେ ମୁଇଁ କିଛି ଜାନି ପାରେ। ଦେଖୁନ୍, ପ୍ୟାକିଂ କରିକିରି ହେନ ରଖିଦେଇଛେଁ, ଦେଖେଇ ନି ପାରେ। ହେନ ପ୍ୟାକିଂ ମୋର୍ ସବୁ ତାର୍ ମାନେ ଅଲମୋଷ୍ଟ କାଁଜି ବାଲି ଖତମ୍ କରିଦେଲିନ। 6-7 ଦିନ ହେଲାନ ପ୍ୟାକିଂ କରିକି ରଖିଛେଁ। ବାକି ମୋର୍ ଯିବାର୍ ଫାଇନାଲ୍ ହେଇ ନି ପାରଛେ। ତାର୍ ମାନେ ସ୍କୁଲ ହିସାବେ ମୁଇଁ କେବେ କାଣା ଛୁଟି ହେବା, କାଣା ହେବା, ନାଇଁ ହେଲେ ଭଲ୍ ନାଇଁ ଲାଗୁଥାଇ ଯେ ପଲାମି ଭାବୁଥିଲି। ଏଇଟା ଗରମ୍ ବି ହଉଛେ ସବୁଆଡ଼ୁ ବେଲେ ଭଲ୍ ନାଇଁ ଲାଗ୍ବା। ଏଇଠି ଗରମ୍ ହେଇଯାଉଛେ। ଠିକ୍ ଅଛେ, ରହେବେ ବ୍ଲଗ୍ରେ ଏଣ୍ଡ ତକ୍। ଆଉ ଚାଲମା ରନ୍ଧା ଘରେ କାଣା କାଣା ଦେଖମା। ଆଜି କାମ୍ ଟିକେ ବି ଅଛେ। ଏତେ ଦିନୁ କପଡ଼ା ମାନେ ପଡ଼ିଛେ, ତାର୍ ବାପା ବି ଦେଇଛନ୍, ବୁଇର ୟୁନିଫର୍ମ ମାନେ ବି ମୁଇଁ ନି କାଚବାର୍। ଏବେ ଗଦେଇ ଦେଇଛେଁ, ଆଜି କାଚ୍ମି। ଭଲ୍ ନାଇଁ ଲାଗୁଥାଇ ବୋଲି ନି କାଚୁଥାଇ। ଯଦି ବି ଯେତେବେଲେ ବି ଯିମି, ତାର୍ ମାନେ ସବୁ ରଖି ରୁଖା ଦେଇ କାଚି କୁଚା କରି ସବୁ ଢାପି ଢୁପା କରି ଗଲେ ଯା। ଗଭର୍ନମେଣ୍ଟ ତ ବୋଧେ ମେ 6ରେ ଛୁଟି ଡିକ୍ଲେୟାର କଲା ନାଇଁ ହେଲେ, ବାକି ଇମାନଙ୍କର ସ୍କୁଲ ମାନେ ଆଗରୁ ହେବା, ଯାରଟା ଯେନ୍ତା ସୁବିଧା ହିସାବେ ହେବା। ଦେଖୁଁ, ଯଦି ହେଇଯାଉଛେ ଏଇ ଭିତରେ ବେଲେ ଦିନେ 2 ଦିନ ଭିତରେ ଯିମି। ନାଇଁ ହେଲେ ବେଶୀ ସ୍କୁଲ ହେଲେ କାଣା ମିସ୍ କରବି। ଏଇଟା ବାପା ପରିବା ଆନିଛନ୍ ଯେ ରଖୁଛନ୍, ଗୁଆସେମି କେତେ ଆନିଛନ୍ ଦେଖୁନ୍। ଏଇଟା ସେଦିନଟା ଅଛେ ତାଲି ଧୁରା, ଏଇଟା ଫେର୍ ଆନିଛନ୍। ଆଲୁ ପିଆଜ ଆନିଛନ୍, ଏଇଟା ଗୁଆସେମି, କଲରା, ପୁଟଲ, ଆଉ ଏଇଟା ହଉଛେ ଟମାଟର। ଏ ଟମାଟର କାଢ଼ିଛେ ରାନ୍ଧମି, ଏଇଟା ରଖିଦେସି ଭିତରେ। ରନ୍ଧା ବଢ଼ା ଫ୍ରେଣ୍ଡସ୍, ଏଇଟା ବୁଇ ଲାଗି ଭାତ ରାନ୍ଧୁଛେଁ, ଆର ଭାତ, ଗୋଟେ ଭାତ ହେଲାନ, ଶାଗ ହେଲାନ, ଦେଖୁନ୍, ଡାଲି ବି, ଆଉ ଏଇଟା କରୁଛେଁ ସନ୍ତଲା, ଖଟା ବନାମି, ଆଉ ଏଇଟା ଆଲୁ ଭାଜୁଛେଁ, ଚିକେନ୍ ଟିକେ ବନାମି, ଲୋରି ଲାଗି ଖାଇବା। 3-4 ଦିନ ହେଲା ଭାତ ନି ଖାଇବା। ଏଇଟା ବି ହେଇଗଲାନ ସନ୍ତଲା। ଏଟା ମସଲା କଷୁଛେ, ଆଉ ଏଟା ଆଲୁ ଭଜା ହେଇଗଲା, ଆଉ ଖଟା। ଭାତ ହେଲେ କାନ୍ ଟିକେ ଦେଖମା। ଟିକେ ହେବା। ମସଲା ହେଇଗଲାନ, ଏବେ ତଲକେ ନେଇକରି ଚିକେନ୍ ଲଗେଇକରି କଷମା। ଆଉ ଖଟା ବି ହେଇଗଲା, ଦେଖୁନ୍, ଲୋରିର ଭାତ ବି ହେଇଗଲା। ତରବରି ଗଲାନ ବେଶୀ। ଯେନ୍ତା କାଣା ଗୁଟେ ରାନ୍ଧିଦେବ ବୋଲେ ତାର୍ ଲାଗି ଯେନ୍ତା କଲେ ବି ରାନ୍ଧବାର୍ ପଡ଼୍ସି କେତେ ଦିନ ହେଲା। ମତେ ନାଇଁ ହେଲେ ଏସିଡ଼ିଟି ଲାଗି ଟିକେ ଭଲ୍ ନାଇଁ ଲାଗ୍ବାର୍ 3 ଦିନ ହେଲା, ହେଥିର୍ ଲାଗି ଭିଡ଼ିଓ ବି ନାଇଁ ବନେଇ ପାରୁଥିଲି। ଏବେ ଏଟା ତଲକେ ଟ୍ରାନ୍ସଫର୍ କରିକିରି କଷୁଛେଁ। ଏଇଟା ଦେଖୁନ୍, ସନ୍ଧ୍ୟାର ସ୍ନାକ୍ସ ଆଇଟମ୍ ଲୋରି ଯେ ଥିଲା ବାପାର୍ ସାଙ୍ଗେ ଘିନି ଆନିଛେ। ଏଇଟା ହଉଛେ କଚୋଡ଼ି, ଆଉ ଏଇଟା ମୁଢ଼ି, ଆଉ ଏଇଟା ଦେଖୁନ୍। କଚୋଡ଼ି ନାଇଁ, ପାପଡ଼ି ଚାଟ୍। ହଁ, କାଣା ଯେ। ଆଉ ଏଇଟା ଦେଖୁନ୍, ମୁଢ଼ି ସାଙ୍ଗେ ନା ଦେସନ୍ ପିଆଜ ଟିକେ ଆଉ ଗୋଟେ ଚଟନି ଆଉ ମିର୍ଚା। ଏ ପେନ୍ସିଲ୍ ମାଗଛେ, ବାସରେ ନାଇଁ ଦିଅନ୍। ଆରେ ହେନ ଯେ ଖାଇସନ୍ ତେସନ୍ ସମସ୍ତଙ୍କୁ ଇନ। ଆର୍ ପହଲେ ସେ ଆଚାର ନାଇଁ, ସ୍ପେଶାଲ ଚଟନି। ହଁ, ସ୍ପେଶାଲ ଚଟନି ଦେଇଛନ୍। ମୁଇଁ ଖାଇବି ଆଜି। ପହଲା ଭୁଜା ପୁରିଆ। ଏ ଜରିକେ ଫିକି ଦେବୁ ବୋଲେ ସିନେ ଖାଲି ଖାଇଲେ ହେବା ବି। ଆଡ଼େ ବହି ପତ୍ର କେନ୍ତା ଫେଲେଇଛେ, ତାପରେ ପଢ଼ିବ ଖାଇକରି। ଆଉ ମୁଇଁ ରାତିରେ ଡିନର ଲାଗି ବନେଇ ସାରିଲିନ। କାଣା ବନେଇଛେଁ, ଚାଲୁନ୍ ଆପଣଙ୍କୁ ଦେଖାମି। ଏବେ ମୋର୍ ହଜବେଣ୍ଡର ପସନ୍ଦ ହେଇଛେ ଡିନରର, ହଉଛେ ତାଙ୍କର ଏବେ ଫେଭରେଟ୍ ସୋୟାବିନ୍ ତରକାରୀ। ଢାବା ଷ୍ଟାଇଲ୍। ପହଲା ମୋର୍ ଥିଲା, ଏବେ ମତେ ସୋୟାବିନ୍ ହେତେ ପସନ୍ଦ ନାଇଁ ନା, ବିଲକୁଲ ନାଇଁ ଲାଗବା। ବୋଇଲେ ତାକର୍ ଲାଗି ସୋୟାବିନ୍ ବନେଇ ଦେଇଛେଁ, ବାକି ସମସ୍ତଙ୍କର ଲାଗି ବନ୍ଧାକୋବି ଭଜା। ଆଗରୁ ବାପାକେ ସୋୟାବିନ୍ ପସନ୍ଦ ନାଇଁ, ଆଲୁ ତରକାରୀ ପସନ୍ଦ ଥିଲା, ଆଉ ମତେ ସୋୟାବିନ୍ ପସନ୍ଦ ଥିଲା। ଏବେ ମତେ ସୋୟାବିନ୍ ପସନ୍ଦ ନାଇଁ, ମତେ ଆଲୁ ତରକାରୀ ପସନ୍ଦ ନାଇଁ, ବାପାକେ ସୋୟାବିନ୍। ନାଇଁ ହେଲା, ତମ ଦୁଇ ବାପ ଝିର ଖାଲି ଚାଲିଛି। ଖା ଖା, ମୁଇଁ ଦେଖି ଯାଏସିଁ ସିଆଡ଼େ। ବସେଇ ଦେଇଛେଁ ସୋୟାବିନ୍। ବସେଇ ତ ନି ଦିନ ହେଇଗଲାନ, ହେଥିରେ ବସେଇ ଦେଇଛେଁ, କାଢ଼ି ଅଲଗେଇ ଦେମି, ଚାହା ଟିକେ ବନାମି ଯାଉଛେଁ। ମୁର୍ଚି ପିଇମି, ମତେ ଭଲ୍। ଏବେ ଡିନର ଫ୍ରେଣ୍ଡସ୍ ରୁଟି କରିସାରିଲେନ। ଦେଖୁନ୍, ଏଇଟା ସମକର୍ ଲାଗି ଅଛି, ତାକର୍ ଲାଗି ଅଛି। ତାକର୍ ଲାଗି ବେଲେ କାଣା କି ସେ ଆସୁଛନ୍ ବେଲେ ନିକେ ନି ଖାଇବାର୍ ସାଙ୍ଗେ ସାଙ୍ଗେ, ଟିକେ ରେଷ୍ଟ ନେସନ୍, ମୋବାଇଲ୍ ମୋବାଇଲ୍ ଦେଖସନ୍, ଖାଏସନ୍ ବେଲେ ବୋଲସନ୍ ନି କାଣା ଜୁଗିଥିବ, ମୋର୍ ଲାଗି ବାଢ଼ି ବୁଢ଼ା କରି ଆନିକି ଢାପିକି ରଖିଦେଇଥିବ ବୋଲସନ୍। ବେଲେ ତାକର୍ ଲାଗି ରଖିଦେଇଥିସି, ଆଉ ସେ ତାକର୍ ଆରାମସେ ଖାଏସନ୍। ଆମେ ଖାଇ ଖୁଆ କରି ସବୁ ଶୋଇଗଲା ବେଲେ ତାକର୍ ଲାଗି ସବୁ ନେଇ ନୁଆ କରି ରଖିଥିସି, ତରକାରୀ, ରୁଟି ସବୁ। ଆଉ ଏଇଟା ଦେଖୁନ୍ ବନ୍ଧାକୋବି ଭଜା, ଆଉ ଏଇଟା ତାକର୍ ଲାଗି କରିଛେଁ ସୋୟାବିନ୍, ଟିକେ ଗରମ କରିଦେମି। ସୋୟାବିନ୍ ଏନ୍ତା ମସଲା ମସଲା ଶୁଖା ଶୁଖାଟା ଖାଏସନ୍ ସେ, ତାକୁ ଭଲ୍ ଲାଗ୍ସି। ଆଉ ତାପରେ ଏଇଟା ସକାଲରଟା ଅଛେ, କାଣା କାଣା ଆଉ ଏତ୍କି। ଆଉ କାଣା, ଡିନର ସରଲା। ଏଇଟା ତାକରଟା ମାନେ ସବୁ ପଛେ ନେମିନ, ସେ ଆଇଲା ପରେ ନେସି। ଡିନର ତ ଦେଖିଲେ ସରଲା, ଏଇଟା ଜଷ୍ଟ ରୁଟି କରି ସାରଲି। ଆଉ ଏବେ ମୁଇଁ ଟିକେ ଶୁଇମି ଯାଉଛେ, ସେ ଆବାର୍ ତକ୍ ବହି ପଢ଼ୁଛେ, ମୁଇଁ ଟିକେ ଶୁଇମି। ଗରମ ଯେନ୍ ଲାଗୁଛେ ବାବାରେ। ଇହାଦେ ବର୍ଷା ହେଲା ଟିକେ, ହେଥିଲାଗି ବାହାରେ ବସିଛନ୍ ମା। ଠଣ୍ଡି ଠଣ୍ଡି ହୱା। ବର୍ଷା ହେଲା ଟିକେ ବୋଇଲେ ବଢ଼ିଆ ଲାଗୁଛେ, ବାହାରେ ପବନ ମାରୁଛେ। ବାକି ମତେ ଟିକେ ଓଟା ଓଟି ମୋର୍ ବହୁତ ପେନ୍ ହେଲାନ, ଇରିଟେଟ୍ ବି ଲାଗଲାନ ବୋଇଲେ ଉଡିମି ଟିକେ, ମୋବାଇଲ୍ ଟିକେ ଦେଖମି ଆଉ ଶୁଇମି ନ ବୋଲୁଛେଁ। ସେ ଆବାର୍ ତକ୍ ଟିକେ ଶୁଇଦେମି, ବହୁତ ଟାଇମ୍ ଅଛେ ତାହେଲେ ଆବାର୍ ଲାଗି। ସେ 8 ବାଜିଛେନ ମାତ୍ର, 10 ବଜେ ତକ୍ ଆସବେ। ବେଲେ ଆଜିର ବ୍ଲଗ୍‌କେ ଇନ ଏଣ୍ଡ କରୁଛେଁ friend. Please like and subscribe କରବେ। Bye. Good night. Bye. Good night. ଦେଖୁନ୍ ଫ୍ରେଣ୍ଡସ୍, କେନ୍ ଗୋଟେ ପାରା ଗୋଟେ ଏଇଟା ମୋର୍ କେ ପଲେଇ ଆଇଛେ। ଏଇଟା ମୁଇଁ ଶୁଇ ଯାଇଥିଲି ନା, ବାପା ଡାକି ଯାଇଛନ୍ ଦେଖବୁ ବୋଲି। ପଲାବା ଯେ, ଯା, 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 ଯା। ପଲାବା ଯେ ଉଡ଼ିକରି, ନି ଯାଇ ପାରବା। ଫେର୍ ଭିତରକେ ପଲେଇ ଆଲା, ଫେର୍ ଭିତରକେ ପଲେଇ ଆଲା। ନି ଯେ, ଏତ୍କି ଉଡ଼ି ପାରଛେ ଆର୍ ହିଆଡ଼େ ଦେଖିନି। ଦେଖ, ଦେଖ, ଉପରେ ବସଲାନ। ଏ ଦେଖ, କେନ ଉଡୁଛି ଦେଖ। ପଙ୍ଖା କିଏ ଚଲଉଛି? ସେ ତାପନେ ଚଲଉଛି ପଙ୍ଖାକେ। ପଙ୍ଖା କିଏ ଚଲାଲା? ପଙ୍ଖାକେ ତାପନେ ଚଲଉଛି। ହଁ। ଥାଉ, କିଛି ନାଇଁ। ନାଇଁ ମାର।